Hello friends, welcome back to my YouTube channel. କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ସମସ୍ତେ ଭଗବାନଙ୍କ କୃପାରୁ ଭଲ୍ ଥିବେ ଆଉ ଆମେମାନେ ବି ଭଲ୍ ଅଛୁଁ। ଇଟା ହଉଛେ ସଣ୍ଡେ ଦିନର ଭ୍ଲଗ୍। ପରଦିନ ଆମେ ଆସିଥିଲୁ ଗାନ୍ଧୀ ମିନାରକେ ବୁଲି, ଯେନ୍ଟା କି ଅଛେ ହୀରାକୁଦରେ, ଆଉ ସମ୍ବଲପୁରରୁ 11-12 କିଲୋମିଟର ପଡ଼୍ସି ହୀରାକୁଦ। ଆପଣମାନେ ଯଦି ବୁଲି ଆସବାର୍ ଲାଗି ଚାହୁଁଛନ୍ ବୋଇଲେ ବାଇ ରୋଡ୍ ସମ୍ବଲପୁରକେ ଆସିକରି ସମ୍ବଲପୁରରୁ ବସ୍ ବି ଆଏସି ଆଉ ଅଟୋରେ ବି ଆପଣମାନେ ଆସିପାରବେ ଇନକେ। ସୋ, ଆମେ ଏଇଟା ପହଞ୍ଚି ଗଲୁ ଗାନ୍ଧୀ ମିନାରକେ। 6 ବଜେ ବାହାରିଥିଲୁ ଘରୁ, ମାନେ ସମ୍ବଲପୁରରୁ, ଆଉ 10 ମିନିଟ୍ କେତେ ଲାଗଲା, ବେଶୀ ଟାଇମ୍ ନି ଲାଗେନ, ବେଶୀ ରୋଡ୍ ଭିଡ଼ ଥାଇନି। ପାଏନ୍ ହାଲକା ଫାଲକା ବର୍ଷିଥିଲା, କେତେ ଭଲ୍ ଲାଗୁଥିଲା, ପୁରା ଥଣ୍ଡା ଥଣ୍ଡା ଲାଗୁଥିଲା। ଆଉ ଆମକୁ ଆଗରୁ ବି କୁହାଯାଇଥିଲା କି କ୍ଲୋଜ୍ ହେଇଯିବା 6, 6:30 ବଜେ ବୋଲି। ପ୍ରାୟ ଦିନ ତ 6 ବଜେ କ୍ଲୋଜ୍ ହେଇଯାଏସି, କିନ୍ତୁ ଆଜି ସଣ୍ଡେ ଥିଲା ବେଲେ ଯେନ୍ତା କରି ହଉ ବେଶୀ ଭିଡ଼ ଥିଲେ, ଆଉ ଭିଡ଼ ଥିଲେ ବେଲେ ଯେନ୍ତା କରି ହଉ କ୍ଲୋଜ୍ ହଉନ୍ ହଉନ୍ 6:30 ହେଇଯିବା ବୋଲି କହିଲେ ଇନ ପୋଲିସ୍ ମାନେ। ଆମେ 20 ଟଙ୍କାର କେତେ ଟିକେଟ୍ ନେଇଗଲୁ ଇନ। ଆପଣମାନେ ବି ଯଦି ଆସବେ ବେଲେ ଟିକେଟ୍ କରି ଲାଗ୍ସି, ଟିକେଟ୍ଟା କରିଦେବେ ଆଉ ଟୋଟାଲ୍ ମାନେ ସବୁଆଡ଼େ ଦେଖିବେ। ସିଆଡ଼େ ଗୋଟେ ପାର୍କ ବି ଅଛି, ସେ ପାର୍କ ଆଡ଼େ ଆମେ ଯାଇନି, ଅନ୍ଧାର ହେଇଯାଇଥିଲାନ। ଆଉ ଆମକୁ ଜଷ୍ଟ ଖାଲି ଟାଇମ୍ ସ୍ପେଣ୍ଡ କରବାର ଥିଲା, ମାନେ ଉପରକେ ବୁଲି ଆସବାର ଥିଲା, ଇନ କଥାବାର୍ତ୍ତା ଲାଗିଲୁଆ କରି ଟିକେ ଯେନ୍ତା କରି ମୌସମଟା ଭଲ୍ ନି ଲାଗ୍ସି କେ ହେନ୍ତା। ବେଲେ ଆପଣମାନେ ଯଦି ଟିକେଟ୍ କରିଥିବେ ବେଲେ ଟ୍ରାଏ କରବେ କି ସବୁଆଡ଼େ ବୁଲବାର୍ ଲାଗି ବୋଲି। ଆମେମାନେ ଉପରକେ ଯାଇନି, ମତେ ଥଣ୍ଡା ହେଇଯାଇଥିଲା, ତାଙ୍କୁ ବି ଜର୍ ହେଇଯାଇଥିଲା। ଆପଣମାନେ ମୋର୍ ଭଏସ୍ ଓଭରରୁ ବି ଜାନି ପାରୁଥିବେ କି ମାନେ ମୋର୍ ଟୋନ୍ଟା କେନ୍ତା ହଉଛେ ଯେ। ସୋ, ମୁଇଁ ଉପରକେ ଯେନ୍ ଦେଖୁଛନ୍, ଉପର ସାମ୍ନାଟା ଯେନ୍ ଗ୍ରୀନ୍ କଲର୍ର ଟପ୍ରେ, ସେନ୍କେ ଯଦି ଆପଣମାନେ ଚାଲିକରି ଯିବେ ବେଲେ ଯାଇପାରବେ। ଆଉ ସେନ ଟୋଟାଲ୍ ହୀରାକୁଦର ଡ୍ୟାମ୍ଟା ଦିଖ୍ସି, ପୁରା ପାଖୁ ଦିଖ୍ସି, ଟୋଟାଲ୍ ଏରିଆଟା ଦିଖ୍ସି। ଆପଣମାନେ ଯଦି ଆସୁଛନ୍ ବେଲେ ପ୍ଲିଜ୍ ଟ୍ରାଏ କରବେ କି ଉପରକେ ଦେଖି ଯିବାର୍ ଲାଗି ବୋଲି। ଆମେ ଦୁଇ ଜଣ ଯାଇନି, ଜଷ୍ଟ ହାଲକା ଫୁଲକା କରି। ଦୁଇ ତିନି ଥର ଆଗ ଆସିଥିଲି ମୁଇଁ, ହେଥିର୍ ଲାଗି ବୋଲି ଉପରକେ ପୁରା ନି ଯିବାର୍ ନ। ଇନ ଟାଇମ୍ ହେଇଯାଇଥିଲାନ ଆମକୁ 6:20 ଆଡ଼େ, 6:30 ବଜେ ତ ବନ୍ଦ ହେବା ବୋଲି କହିଥିଲେ, କିନ୍ତୁ ଏତେ ଭିଡ଼ ଥିଲେ, ମାନେ ସେ ଉପରେ ଯେନ୍ ଅଛେ ଟପ୍ରେ ହେନ୍କି ଚଢ଼ିଥିଲେ ସମସ୍ତେ ଯେନ୍ ମାନେ ଆସିଥିଲେ ଟୁରିଷ୍ଟ ମାନେ, ତାଙ୍କୁ ଆସୁନ୍ ଆସୁନ୍ ଯେନ୍ତା କରି ହଉ ଲେଟ୍ ହେଇଯିବା, ହେଥିର୍ ଲାଗି ବୋଲି ଧୀରେ ସୁସ୍ଥେ କରି ସମସ୍ତେ ଆସୁଥିଲେ ନ। ଇଟା ଦେଖୁନ୍, କେତେ ବଢ଼ିଆ ଲାଗୁଛେ, ଇନୁ ଦିଶୁଛେ ପୁରା ହୀରାକୁଦ ଡ୍ୟାମ୍ଟା ପାଖୁ। ଜବାହର ମିନାର ନୁ ବି ଦିଖ୍ସି, ଯେନ୍ ଲାଷ୍ଟ ଟାଇମ୍ ମୁଇଁ ୟୁଟ୍ୟୁବରେ ଅପଲୋଡ୍ କରିଥିଲି ଗୁଟେ ଭ୍ଲଗ୍ରେ, ସେଥି ବି ଦିଖ୍ସି, ବଟ୍ ସେଟା ଟିକେ ଦୂରୁ ଦିଖ୍ସି। ଆଉ ଏଇଟା ଟିକେ ବହୁତ ପାଖୁ ଦିଖ୍ସି, ମାନେ ଗାନ୍ଧୀ ମିନାର ନୁ। ଆଉ ଯଦି ଆପଣ ମିନାର ଉପରକେ ଚଢ଼ି ଯିବେ ବେଲେ ତ ଆଉ ପାଖୁ। ଥଣ୍ଡାର ଲାଗି ବୋଲି ହାଲତ ନି ଥାଇନ, ପୁରା ଆଖି ପାନି ପାନି ହେଇଯାଉଥିଲା। ତଥାପି ବି ଟିକେ ସଣ୍ଡେ ଥିଲା ବେଲେ ଖରା ମାସ ସାରାଟା ଯେତେ ଖରା କଲା, କାହିଁ ବୁଲି ବୁଲା ଯାଇ ହେଇନି। ଟିକେ ବର୍ଷା କଲା ବେଲେ ଏଛେନ୍ ଫେର୍ ଟିକେ ସଣ୍ଡେ କି କେନ୍ ଦିନ ହଲିଡେ ପଡ଼ଲେ ଟିକେ ବୁଲି ବୁଲା ଯାଇ ହେବା। ଫେର୍ ମୁଇଁ ଆପଣମାନଙ୍କୁ ଏନ୍ତା ଭ୍ଲଗ୍ ମାନେ ଦେମି। ଖେର୍ ଛାଡ଼ୁନ୍ ସେ କଥା। ଏଇଟା ଦେଖୁନ୍, ଆସି ଆସ୍ଲୁ ଆମେ ଉପରୁ, ତଲକି ଇଟା ଉତରୁଛୁଁ। ଯଦି ଚାଲିକରି ଆପଣଙ୍କୁ ରୋଡ୍ ତକ୍ ଆସ୍ବାର୍ ଲାଗି ପଡ଼୍ସି, ଯେନ୍ ରୋଡ୍ଟା ଦିଶୁଛେ, ସେ ତକ୍ ବାଇକ୍ ଥି ଆସ୍ଲେ ବି ଚଲସି, ବଟ୍ ସେନୁ ଉପରକେ ଚାଲିକରି ଆସ୍ବାର୍ ଲାଗି ବି ଆସି ଲାଗ୍ସି। ବେଲେ ଆମେ ଏଇଟା ତଲକେ ଉତରି ଆସ୍ଲୁ ନ, ଆମକୁ ଇନ ଟାଇମ୍ ହେଇଯାଇଥିଲା ନ, 6:35, 40 ହେଇଯାଇଥିଲା ନ, ବନ୍ଦ ନି କରିଥାଇ ନ ସଣ୍ଡେ ଲାଗି ବୋଲି, ଭିଡ଼ ଲାଗି ବୋଲି। ଇଟା ଦେଖୁନ୍, ପୁରା ସେ ମିନାରକେ ଉତିରଲା ବେଲେ ତାର୍ ଉପର ଜାଗାଟା କେତେ ସୁନ୍ଦର ଲାଗୁଥିଲା। ମାନେ ଆପଣମାନେ ଦେଖୁଥିବେ ଭ୍ଲଗରେ ବେଲେ ହେତ୍କି ଜଣା ନି ପଡ଼ବାର୍, ବଟ୍ ଏତେ ସୁନ୍ଦର ଲାଗୁଥିଲା, ଏତେ ଶାନ୍ତ ଲାଗୁଥିଲା, ପବନ ଦଉଥିଲା, ଥଣ୍ଡା ଥଣ୍ଡା ପବନ, ବହୁତ ଭଲ୍ ଲାଗ୍ସି। ଯଦି ଯେନ୍ ମାନେ ପାଖେ ଆଖେ ଅଛନ୍ ହୀରାକୁଦର କି ସମ୍ବଲପୁରର, ବେଲେ ଆପଣମାନେ ଟ୍ରାଏ କରବେ କି ସନ୍ଧ୍ୟା ଟାଇମ୍ରେ ଆସ୍ବାର୍ ଲାଗି ବୋଲି। ବହୁତ ଭଲ୍ ଲାଗ୍ସି, ବହୁତ ଶାନ୍ତ ଲାଗ୍ସି ବସବାର୍ ଲାଗି ବୋଲି, ଟାଇମ୍ ସ୍ପେଣ୍ଡ କରବାର୍ ଲାଗି ବୋଲି। ଖେର୍ ଛାଡୁନ୍ ସେ କଥା, ଇଟା ଆମେ ଆସି ଆସିନୁ ତାପରେ ଫେର୍ ସମ୍ବଲପୁର। ସମ୍ବଲପୁର ଆମକୁ ଆସୁନ୍ ଆସୁନ୍ ହେଇଯାଇଥିଲାନ 7। ଆମକୁ ଫେର୍ ଯିବାର ଥିଲା ସତ୍ସଙ୍ଗ ବିହାର। ସଣ୍ଡେ ଦିନ ପ୍ରାୟ ଦିନ, ମାନେ ପ୍ରାୟ ସଣ୍ଡେ ଆମକୁ ଆମର୍ ଆନନ୍ଦ ବଜାର ହେସି, ଯେନ କି ଆମେ ଖାଇକରି ଆଏସୁଁ। ବେଲେ ଆଜି ମୁଇଁ ସଣ୍ଡେ ଦିନ ରାନ୍ଧିନି ଆଉ ଆନନ୍ଦ ବଜାରନୁ ଖାଇକରି ଆସବାର ଥିଲା। ପାନି ବି ବହୁତ ବର୍ଷା ହେଇଯାଇଥିଲାନ, ଷ୍ଟାର୍ଟ ହେଇଯାଇଥିଲାନ ବର୍ଷା ପୁରା 7 ବଜେରୁ ବହୁତ ବର୍ଷି ଦେଲା। ବେଲେ ସମସ୍ତେ ଇନୁ ପୁରା କାହିଁ ବାହାରି ନି ପାରୁଥାଇନ, ଖାଇ ଖୁଆ ପ୍ରାୟ ଅଧା ଖାଇ ସାରିଥିଲେନ, ଅଧା ଖାଇ ବି ନି ସାରିଥାଇନ। ସୋ ଆମେ ଇନ ଖାନା ପିନା କରି କରି ଆସିଲୁ ଘରକେ। ଆଜିର ଭ୍ଲଗ୍‌ଟା ବହୁତ ସାନ୍ ହେଇଯାଉଛେ, ତଥାପି ବି ଟ୍ରାଏ କରମି ନେକ୍ସଟ ଟାଇମ୍ ଯଦି କେଭେ ମୁଇଁ ଗାନ୍ଧୀ ମିନାର ଗଲି ବେଲେ ଆପଣମାନଙ୍କୁ ଭ୍ଲଗ୍ ଦେବାର୍ ଲାଗି, ଫୁଲ୍ ଭ୍ଲଗ୍‌ଟା। ସୋ ଆଜିର ଭ୍ଲଗ୍ ମୁଇଁ ଇନ ଏଣ୍ଡ କରୁଛେଁ। ଆଜିର ଭ୍ଲଗ୍ ଯଦି ଆପଣମାନଙ୍କୁ ପସନ୍ଦ ଆସିଥିବା ବେଲେ ପ୍ଲିଜ୍ ଲାଇକ୍‌ଟେ କରିଦେବେ ଆଉ ସେୟାର କରିଦେବେ, ତାକି ବାକି ମାନେ ବି ଦେଖିପାରିବେ। ଯେନ୍ ମାନେ ମୋର୍ ଚ୍ୟାନେଲ୍‌କେ ନୂଆ ଆସିଛନ୍, ପ୍ଲିଜ୍ ସବସ୍କ୍ରାଇବ୍ ଟିକେ କରବାର୍ ନାଇଁ ଭୁଲବେ, ପାଖେ ଥିବା ବେଲ୍ ଆଇକନ୍‌କେ ହିଟ୍ କରିଦେବେ, ତାକି ମୋର୍ ଯେତ୍କି ବି ନୂଆ ନୂଆ ଭିଡ଼ିଓ ମାନେ ଆସବା, ନୋଟିଫିକେସନ୍ ସବୁ ଆପଣମାନଙ୍କର ନିକେ ଆଗ ପହଞ୍ଚି ପାରବା। କମେଣ୍ଟ କରିବେ କି ଆଜିର ଭ୍ଲଗ୍ ଆପଣମାନଙ୍କୁ କେନ୍ତା ଲାଗଲା ଯେ। ଦେଖା ହେମି ଫିର୍ ଆପଣମାନଙ୍କର ସାଙ୍ଗେ ନେକ୍ସଟ ଆଉ ଗୁଟେ ଭ୍ଲଗ୍‌ରେ। ରହିଲି, ଜୁହାର।